ହ୍ୟାଲୋ ଭାଇମାନେ, ହ୍ୟାପି ଦୀପାବଲି। ତ ମୋର୍ ଆଡ଼ୁ ସମସ୍ତଙ୍କେ ମୁଇଁ ଜଣାଉଛେଁ ହ୍ୟାପି ଦୀପାବଲି ଭାଇମାନେ। ତ ଆମର୍ ଘରେ କାଣା କାଣା ବନେଇଛୁଁ ଦେଖିପାରୁଥିବ। ତ ଚାଲିଛେ ପୁରୀ ବନାବାର୍ ଲାଗି, ପୁରୀ ବେଲା ବୁଲି। ତ କରେଇଥି ଅଟା ଅଛେ, କୁଲାରେ ପୁରୀ ବେଲା ବୁଲି କରି ରଖା ହଉଛେ। ତ ଫାଇନାଲି ଆମେ ଇଟା ଦୁଆରକେ ବାହାର କରି କରି ଚୁଲ୍ହା ବନେଇ କରି ଇଟା ରନ୍ଧା ବଢ଼ା ଚାଲିଛେ। ଘରେ ଗରମୁଛେ ନା, ସେଥିର୍ ଲାଗି। ତ ଇଟା ମୁଇଁ ବନେଇ ଲାଗୁଛେଁ, ଆମର୍ ମ୍ୟାଡ଼ାମ୍ ବେଲୁଛନ୍ ବେଲେ ମୁଇଁ ବନଉଛେଁ। ତ ଦେଖିପାରୁଥିବ। ତ ମୁଇଁ ବେଲି ବୁଲା ସାରଲା ପରେ କାଣା ହଉଛେ କି ବେଶୀ ବେଲ୍ ଜୁଏ ତ ରହି ନି ହୁଏ, ତ ମୋର୍ ମା ଇଟା ବନଉଛନ୍, ମୋର୍ ମା ବନଉଛନ୍, ଛାନୁଛନ୍। ତ ବନେଇ ବୁନା ସାରଲା ବାଦ୍ କେନ୍ତା ଅଛେ ବୋଲି ମୁଇଁ ଟେଷ୍ଟ କରବା ଲାଗି। ତ ଇଟା ଦେଖ, ଆମର୍ ମ୍ୟାଡ଼ାମ୍ ବାହାର କରିଦେଲେ, କ୍ଷୀର୍ ବନା ହେଇଛେ ଆଉ ପୁରୀ। ତ ଇଟା ମୁଇଁ ତାଡ଼ୁଛେଁ ବସିକରି। ତ ଦେଖ, ଇଟା ଖଉଛେଁ ମୁଇଁ। ତ ଭଲ୍ ଲାଗୁଛେ ପୁରା, ପୁରା ମସ୍ତ ବନା ହେଇଛେ ମୋଟା ହିସାବୁ କ୍ଷୀର୍। ତ ଦେଖିପାରୁଥିବ। ତମର୍ ଘରେ କାଣା କାଣା ବନା ହଉଛେ ଯେ କମେଣ୍ଟ।